ଗୁଡ୍ ମର୍ଣ୍ଣିଂ। ଆଏଜ୍ ଫେର୍ ଆମର୍ ସେ ଅଲସେନ୍ ମାତା ଉଠି ପଡ଼ଲେ ନା। ପହେଲା ତ ବାଲ୍‌କେ ମସାଜ କରିକିରି ବାନ୍ଧି ପକାସି। ସବକେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଠିକ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଗୁଡ୍, ଭଲ୍ ହେଇକରି ଥିବେ। ତ ଚାଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍ ଭିଡିଓଟେ ଆମେ ଷ୍ଟାର୍ଟ କର୍ମା। ଯଦି ଆପଣମାନଙ୍କୁ ଆମର୍ ଭିଡିଓ ଭଲ୍ ଲାଗ୍ବା, କମେଣ୍ଟ କରବେ, ପ୍ୟାରା ପ୍ୟାରା କମେଣ୍ଟ କରବେ। ତ ଇନା ମୁଇଁ ବାଲ୍‌କେ ଟିକେ ମସାଜ କରିଦେନି, ଫ୍ରେଶ୍ ଲାଗ୍ସି ବଲ ତ ହେନ୍ତା କଲେ। ତାପରେ ଆଜ୍ ପାଗ୍ ହେଇଥିଲା ବହୁତ ସୁନ୍ଦର। ତ ମୁଇଁ କାଣା କହିଛେଁ, ଆଜ୍ ଆମର୍ ବାଏର୍‌କେ ପୁରା ସଫା କରମି। ବର୍ଷା ଟିକେ ଟିକେ ଦଉଛେ, ଯଦି ପାଏନ୍ ମାରି ଦେବା ବେଲେ କିନି ଡାଲ୍ ପତର୍ ଲାଗି ଆମର୍ ଚୁଆଁ ସାଲେ ପାଏନ୍ ଗଦା ହେବା, ମାନେ ଜମି ଯିବା, ଆର୍ ଆମର୍ ଦୁଆରେ ବି ପାଏନ୍ ଜମି ଯିବା, ଯେନୁ କି ଲଚ୍ ପଚ୍ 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 ହେଇଯିବା। ତ ହେଥିର୍ ଲାଗି କିନି ମୁଇଁ ଆଜ୍ ଆମର୍ ବାଏର୍‌କେ ବି ସଫା କରସି ବେଲଛେଁ। ଦେଖ, ପାଗ୍ କେତେ ସୁନ୍ଦର ହେଇଛେ ବେଲକେ କିନି କାମ୍ ବି ଟିକେ କରି ପକାବାର୍ କଥା। ଇ ଯେନ୍ ରାଏକଟା ଗଛର ପତର୍ ନେକେ, ରାଏକଟା ଗଛ ତ ଆମର୍ ହେ ନାଇଁ ସେ, ଫେର୍ ବି କିନି ଇଥିର୍ ପତର୍ ଯେତେ ପଡ଼ସି କିନି ସବୁ ଇ ଆମର୍ ଚୁଆଁସାଲେ ଗଦା ହେଇଥିସି। ଇଟା ଯଦି ଉଜେଇ ନାଇଁ ଦେମି ବେଲେ ନିକେ ପାଏନ୍‌ଟା ସିଧା ଧାରେ ଧାର୍ ନାଲ୍‌କେ ନାଇଁ ଯାଏ, ହେଥିର୍ ଲାଗି ମୁଇଁ ବନ୍ଧେ ଚତ୍ରେ ପକଉଛେଁ। ମତେ ନାନୀ ଜଣେ କହୁଥିଲେ, "ଝିଲି, ତମେ ସକାଲୁ ଗାଧି ପକାବ, ଖରା ବେଶୀ ନାଇଁ ଚିଆଁ ହେ" ବଲିକରି। ତ ସକାଲେ ଗାଧବାର୍ ନାଁ କେନୁ ଆସୁଛେ କହ? ସକାଲୁ ଉଠବ ତ ଦେବକେ ବଟାବ, ତାପରେ ଯାଇକରି ଦୁଆର୍ ବନ୍ଧେଇ ପାରବ, ଘରେ ସାମାନ ରଖିଥିବେ, ତାପରେ ଯାଇକରି ଘର୍ ବନ୍ଧେଇ ପାରବ, ନଦୀର୍ ପାଏନ୍ ଆସ୍ବା 6:30 ବଜେ, ତାରପରେ ଯାଇକରି ଖୁରି ଇନା ଧୁଇ ପାରବ, ତାରପରେ ଯାଇକରି ଗାଧି ପାରବ। 7 ବଜେ ମୁଇଁ ଗାଧସି ସବୁଦିନ, 7:30 ବାଜସି ମତେ ଗାଧବାର୍ ଲାଗି। ମତେ ବି ମନ୍ ହେସି ମୁଇଁ ଜଲ୍ଦି ଉଠତି, ଜଲ୍ଦି ଗାଧତି, ଜଲ୍ଦି କାମ୍ ସାରତି, ଲେକିନ୍ କାମ୍ କାଣା ହେବା? ଗାଧି ବୁଡ଼ି କରି ଦୁଆର୍ ଘର୍ ବନ୍ଧା ବୁନ୍ଧି କଲେ ଭଲ୍ ଲାଗ୍ସି କାଁ କହ? ହେଥିର୍ ଲାଗି କିନି ମୁଇଁ ପହେଲାରୁ ହି ଇ ସବୁ କାମ୍ ସାରି ଦେସି, ତାପରେ ଯାଇକରି ଗଧା ବୁଡ଼ା କରସି। ଦେଖ, ଦୁଆର୍‌କେ ତ ବନ୍ଧେଇ ଦେମି, ହେନ୍ତା କଥା ନାଇଁ ସେ, ଲେକିନ୍ ଚୁଆଁ ସାଲ୍‌କେ କିନି ବନ୍ଧେଇ ନାଇଁ ପାର। ଗାଧି ସାରଲା ପରେ ଚୁଆଁ ସାଲ୍‌କେ କେନ୍ତା ବନ୍ଧାବ କହ? କେତେ ଅସ୍କଟ୍ ଲାଗ୍ସି, କାଦୋ ମାନେ ଥିସି କିନି, ହେଥିର୍ ଲାଗି ପୁରା ଭଲ୍ ନାଇଁ ଲାଗେ। ତ କେଁଥିର୍ ଲାଗି ମୁଇଁ କହୁଛେଁ ଇ ଜିନିଷଟା, ଚାଲନ୍ ଆଗ୍‌କେ ଆଗ୍‌କେ ଭିଡିଓରେ ଦେଖି ପାରବ। ଆପଣମାନେ ତ ସବୁଦିନ ଜାନିଛନ୍ ଯେ ଆମର୍ ଚୁଆଁ ସାଲେ ଆମେ ଶାଗ୍ ତୁନ୍ ଗଦେଇଥିସୁଁ ରାତିନା, ହେଥିର୍ ଲାଗି। ତ ଇନ ମଲି ଫୁଲଟା ଏତେ ବଡ଼୍ ବଡ଼୍ ହେଇଥିଲା, ଆର୍ ମୁଇଁ ଭାବଲି ଚାଲ ଆଜି ରିଲ୍ସ ଟିକେ ବନେଇ ପକାମି, ମଲି ଫୁଲର୍ ମାଲତି କୁଚକୁଚିଆ ବାଲ୍‌ଥି ବୋଲିକରି। ତ ଭାବଲି ଚାଲ ମଲି ଫୁଲକେ ତୁଲି ପକାସି। ମୁଇଁ କିନି ମୋର୍ ମା ଘରତେ ଥିଲା ବେଲେ 4 ବଜା ରାଏତ୍‌ରୁ ଯାଇକରି ମଲି ଫୁଲ୍ ତୁଲେଁ। ଯଦି ସକାଲ୍ ପାଇ ଯାଇଛେ ଆର୍ ମୁଇଁ ମଲି ଫୁଲ୍ ନାଇଁ ତୁଲିଛେଁ ବେଲେ କିଏ ଗୁଟେ ତୁଲି କରି ନେଇଯିବା ଯେ କିନି ମତେ ଏନ୍ତା ରାଗ୍ ଲାଗ୍‌ବା ଯେ କହ ନାଇଁ। ପାଏନ୍ ଦେମି ମୁଇଁ, ଯତନାମି ମୁଇଁ, ଆର୍ ଖୁଚି ହେବା ଅଲଗା କିଏ ବୋଲିକରି। ଯଦି ଆମର୍ ଗାଁ ତି ସେଦିନ ଯଦି କେନ୍ ମଲି ଫୁଲ୍ ଖୁଚି ହେଇଛେ ଆର୍ ମୁଇଁ ଦେଖି ଦେଇଛେଁ, ମୋର୍ ଜୀବନ୍ କସ୍‌କସି ଯିବା ବସ୍। ଖାଲି ଲୋକକେ କହି ନି ପାରବାର୍ ମୋର୍ ବାପା ମା ଡରେ ପରେ। ଇନା ବାଗି ହେଲେ ତ କାଣା କରତି ଯେ କଥା ନାଇଁ କହନା। ତ ଇ ଯେନ୍ ଜିନିଷଟା ଆପଣମାନେ ଦେଖୁଛନ୍, ବୁରବୁଟି ଦୁରା, କଦଲୀ ପତର୍ ଦୁରା, ତାପରେ ବିଟ୍ ରୁଟ୍ ଗୁଟେ ଅଧେ, ତାପରେ ପୁଟଲ୍ ଦୁରା, ତ ଇ ସବୁ ଜିନିଷ୍ ବନ୍ଧାବାର୍ ଲାଗି ଏଖା କିନି ମୁଇଁ ସକାଲୁ ଗାଧି ନାଇଁ ପାରେ। ଯେତେବେଲେ ଆମର୍ ଦେବ୍ ବାବୁଟା ବଜାର୍ ଲାଗି ଗମନ କରସନ୍, ତାର୍ ପରେ ଯାଇକରି ମୁଇଁ ଗାଧି ପାରସି। ନାଇଁ ବନ୍ଧାବ ବେଲେ କେନ୍ତା କରବ କହ? ତ ହେଥିର୍ ଲାଗି ସବୁ ବନ୍ଧା ବୁନ୍ଧି କରସି, ତାପରେ ଟାଙ୍କିରେ ପାଏନ୍ ଛିନ୍‌ସି। ଟାଙ୍କିରେ ପାଏନ୍ ଛିନି ହେଲା ବେଲକେ ମୁଇଁ ଖୁରି ଗିନାକେ ମାଜି ଦେସି, ପୋରକୋ ପୋରକୋ ସୋରକୋ ସୋରକୋ ଉଜେଇ ପକାସି, ତାର୍ ପରେ ମୁଇଁ ଗଧା ବୁଡ଼ା କରସି। ଗାଧି କରି ଆସ୍‌ଲା ପରେ କିନି ପହେଲା ମୁଇଁ ପିଇସି ସୋପ୍ ପାଏନ୍, ଯେନ୍ଟାକି ମୁଇଁ ରାତିନା ବୁତରେ କରି ରଖିଥିସି ଆର୍ ସକାଲେ ମୁଇଁ ସେଟାକେ ପିଇସି। ତାର୍ ପରେ ଯାଇକରି କିନି ମୁଇଁ ଯାହା ବି ଖାଏସି, ମୋର୍ ଦିନ୍‌ର ଶୁଭାରମ୍ଭ ହେସି ଇଟାର୍ ସାଙ୍ଗେ, କାରଣ ମୋର୍ ଟମିକେ ଟିକେ ଫ୍ଲାଟ୍ ବନାବାର୍ ଅଛି କିନି, ହେଥିର୍ ଲାଗି କମରା ବନି ଯାଇଛେ କିନି। ତ ସେଟା ଥିଲା କଥା। ଆର୍ ଟିକେ ତରବୁଜ ବି ଖାଇ ପକା ହଁ ସାଙ୍ଗେ। ଗୁଟେ ଦିନ୍ ଯଦି ଲାଇଟ୍ ନାଇଁ ଆସ୍‌ବା କିନି, ସବୁ ଜିନିଷ୍ ଫ୍ରିଜ୍‌ର ଖରାପ୍ ହେଇଯାଏସି। କେତେ ସାରା ଆଲୁ ସିଝା ହେଲାଟା ଥିଲା, ଆଲୁ ପରାଠା ବନାମି ବେନି, ସବ୍ ଗହନି ଯାଉଛେ। ମସଲା ଥିଲା, ସବ୍ ଗହନି ଯାଉଛେ। ରାତି କିନି ବିଗିଲ୍ କଲା ଯେ ମୁଇଁ ରାତି ଆସ୍‌ବାରେ ଲାଇଟ୍ ବୋଲଛେଁ। ପଲେଇ ଗଲା ଯେ କିନି ପୁରା ସବୁ ପୁରା ଇଟା ହେଇଯାଇଛେ। ଶାଗ୍ ତୁନ୍ ସବ୍ ସଢ଼ି ଯାଇଛେ ପୁରା। ଗୁଟେ ଦିନେ କିନି ପୁରା ସବୁ ଇଟା ହେଇଯାଇଛେ ପୁରା, ନାଇଁ କହନା। ମୁଇଁ ଦେଖିକରି ବୁଆ। ମାନେ ନାଇଁ ହେଲେ ବି କିନି ଆଲୁ ପରାଠା ସବକର୍ ଲାଗି ବନାମି ଗା, ହେଦିନ ଗୁଟେ ଗୁଟେ ବନେଇଥିନି ବୋଲି କିନି ମୁଇଁ ଭାବୁଛେଁ ଯେ ନାଇଁ କେଁ ଟିକେ ଅଧିକା ମାତ୍ରାରେ ବନାମି ବୋଲିକରି। ହଁ, ହଁ, ଯା। ହଁ, ଯା। ସିଆଡ଼େ ବୁଆ। ଭଲେ କାଲି ଅଟା ନେଇ ଚଟକି, ନହେଲେ ଅଟା ବି ବର୍ବାଦ ହେଇଯାଇସି ତା। ମତେ କିନି ପୁରା କେନ୍ତା ଲାଗ୍ସି ଜାନିଛ, ଘରଟା ହେଲେ ବି। ମୁଡ୍ ଅଫ୍ କରିକରି ଯେତେବେଲେ ମୁଇଁ ଭିଡ଼ିଓ ଅପଲୋଡ୍ କରି ଯାଇଛେଁ, ଗଛରୁ କିନି ଗୁଟେ ଫେଭରେଟ୍ ସାଉଣ୍ଡ ଆସ୍ଲା, ଫଡ଼ ଫାଡ଼ ଫଡ଼ ଫାଡ଼ ଢମକ୍ କରି। ତ ମୁଇଁ ଗଛ୍ ବୁନ୍ଦଲକେ ନର୍ଦି ନର୍ଦି ଗଲି, ଦେଖଲି ଯେ ଇନେ ପାଚଲା ଆମ୍ ଗୁଟେ ହେ ଗଛରୁ, ଯେନ୍ଟା କି ମୋର୍ ପଛଆଡ଼େ ଦିଶୁଛେ, ଥପ୍ କରି ଲେଥି ଗୁଟେ ଥିପି ପଡ଼ିଛେ। ତ ମୁଇଁ କାଣା କଲି, ବେଟି ଆନଲି ଆର୍ ଆଏଜ୍ ତ ଭାତ୍ ସଙ୍ଗେ ଖାଇବାର୍ ଦିନ ବନିଗଲା। ଆରୁ ଆଏଜ୍ କାଲ୍ କିନି ହେଟା ହିଁ ଫେଭରେଟ୍ ସାଉଣ୍ଡ ଥିସି। ଯେନ୍ ଜାଗାରେ ଯଦି ହେ ସାଉଣ୍ଡ ଆସ୍ଲା ନି କି ସକାଲୁ ବାଲ୍ଟିନ୍ ଧରିକି ଚାଲ ଆମ୍ ବେଟି। ରାତି ଭୁରଭୁରିଆ ଧୁକା ଆଇସି, ଚାଲ ଆମ୍ ବେଟି। ଦୁଇ ପହରେ ଭୁରଭୁରିଆ ଧୁକା ଆଇସି, ଚାଲ ଆମ୍ ବେଟି। ତ କାଲିରୁ ଯେନ୍ ବଦନି କରିଥିଲି, ଆଲୁ ତ ଖରାପ୍ ହେଇଗଲା। ଆଲୁ ପରାଠାର୍ ବନେଇ ହେବା କେଁ କହ? ଘରେ ବି ଆଲୁ ନେନା, ନାଇଁ ହେଲେ ତ ବନେଇ ବି ଥିତି। ତାର୍ ପରେ ମୁଇଁ ଭାବଲି ଚାଲ ରୁଟି ଟିକେ ବନେଇ। ସେ ରୁଟି ମୁଇଁ ଭାବଲି ନାଇଁ, ମତେ ଭବାଲେ, ଜାନିଛ କିନି। ମୋର୍ ଅଂଶିକା ଏନ୍ତା କଲ୍ କଲ୍ କଲା କିନି, ତ ତାହାର୍ ଲାଗି ବନାବାର୍ ଲାଗି ପଡ଼ଲା ମତେ। ତ ସକାଲୁ କିନି କାଣା ବନାବ ସବୁଦିନ, ହେଁ? ତାପରେ କିନି ମୁଇଁ ନୁନ୍ ଟିକେ ଦେଇକି ଯେତେବେଲେ ଚଟକି ବସନି, ମୋର୍ ଟୁକିଲ୍ କହିଛେ, "ମା ଗୋ, ମତେ ଟିକେ ଦେ ନୁ, ମୁଇଁ ଚଟକିମି, ମା ଗୋ, ମତେ ଟିକେ ଦେ।" "ଯାରେ ହାତ୍ ଧୁଇ କରି ଆସ୍ବୁ" ବେଲେ, "ଦେ ନୁ ଟିକେ ଦେ।" ତାପରେ କିନି ଇ ଚୁଟି ମୂଷା କଥାକେ ନେଇ ମାନେ ନାରୀ ବେନି, ଆର୍ ତାହାକେ ଟିକେ ଦେଇଦେଲି, ଆର୍ ମୁଇଁ ବନେଇ ପକାଲି ରୁଟି। ଭାବୁଛେଁ ରୁଟି ସଙ୍ଗେ ଚାହା ଟିକେ ବନାମି, କାରଣ ଆଏଜ୍ ପାଗ୍ ହେଇଛେ ବାଦଲ୍, ଆର୍ ମୁଇଁ କେତେ ଦିନୁ ଚାହା ନାଇଁ ପିଇବାର୍ ଯେ କେଜାନି କଥା ଏ, ହେଥିର୍ ଲାଗି ଭାବୁଛେଁ ରୁଟି ସାଙ୍ଗେ ଚାହା ଟିକେ ବନାମି। ତ ଏତ୍କିଟା ହିଁ ରୁଟି ଆପଣମାନେ ଦେଖୁଛନ୍, ଯେତେ ଆମେ ଖାଇମୁ ହେତ୍କି ହିଁ ବନାମି, ଆର୍ ଦେବ୍ ଲାଗି ନାଇଁ ବନାହେ, କାରଣ ସେ ଦୁଇ ପହରେ ଖାଇବେ ନାଇଁ ଖାଇବେ, ଆର୍ ପଛେ ଥଣ୍ଡା ହେଲା ପରେ କିଏ ଖାଏସି ରୁଟି କହ କିନି? ତ ଇଆଡ଼େ ମୋର୍ ବେଲବାର୍ ଚାଲିଛେ, ଆର୍ ସିଆଡ଼େ ସେକବାର୍ ଚାଲିଛେ। ତବା ବସେଇଦେଲି, ଆରୁ ଆଲୁମିନିୟମ ତାୱାରେ, ଯେନ୍ ଲୁହାର ତାୱାରେ ନାଇଁ ବନା ହେ ମୁଇଁ ବଲ ତ, ଇଟା ନେଇକେ ଯେନ୍ ନନଷ୍ଟିକ୍ ତାୱା ନେଇକେ ହେତି ହିଁ ବନଉଛେଁ। ସେଟାକେ ଫେର୍ ଯାଇକରି କିଏ ମାଞ୍ଜେ ହେତ୍କି କହ? ଇଟା ଟିକେ ସରଫରେ ରେତି ଦେଲ ବେଲେ ସେଟା ସଫା ହେଇଯାଏ, ସେଟାକେ ରେତି ରେତି ବାଲ୍ଟି କରି ମାଞ୍ଜବ ବେଲେ ସଫା ହେସି, କାରଣ ଆମେ ସେଟା ଭଲ୍ କରି ୟୁଜ୍ ନାଇଁ କରୁ କିନି ଲୁହାର ତବା। ତ ତାପରେ ମୋର୍ ସାଙ୍ଗ ଘର୍ ଗାଁ ଗୁଟେ ଥି କିନି ରୁଟି ବନାବାର୍ କମ୍ପିଟିସନ୍, ମାନେ ଏନ୍ତା କମ୍ପିଟିସନ୍ ମାନେ ହେସି ବୋଲ ତ, ଗଣେଶ ପୂଜା କି ନୂଆଖାଇ ସିଜନ୍‌ରେ ଏନ୍ତା ହେସି, ହେଁ। ତ ଆମର୍ ଗାଁରେ ଯଦି ରୁଟି ବନାଲେ କିଏ ଫାଷ୍ଟ ହେତା କହ? ମୁଇଁ ହେତି ବାଗି ଲାଗୁଛେ। ତଲ୍ ଆଡ଼ୁ ଫାଷ୍ଟ ହେତି ବୋଲ ତ, ଉପର୍ ଆଡ଼ୁ ଫାଷ୍ଟ ନାଇଁ ହେଲେ ବି ଫୁଲା ଫୁଲା ରୁଟି ନ ବନେଇ ପକଉଛେଁ ମୁଇଁ। ଆରୁ ଆପଣମାନେ ମତେ କମେଣ୍ଟ କରବେ, ସବୁ କମେଣ୍ଟ କରସନ୍, ଲେକିନ୍ ଏନ୍ତା କମେଣ୍ଟ ମାନେ ତ କେବେ କରନ୍ ନାଇଁ। ତ 1 ମିନିଟ୍‌ରେ କେତେଟା ରୁଟି ବେଲି ପାରବେ? ଚଲ ଗୁଟେ କମ୍ପିଟିସନ୍ ହେଇଯାଉ କମେଣ୍ଟ ବକ୍ସରେ ଯେ କିଏ କିଏ କେତେ କେତେଟା ରୁଟି ବନେଇ ପାରବେ 1 ମିନିଟ୍ ଭିତରେ। ତ ହେନ୍ତା ନେସେ ଯେ ସତ୍ କହେବାର୍ ଅଛେ, ମିଛ୍ ବି କହିପାରବ। କିଛି ଲୋକ୍ ମୋର୍ ଏନ୍ତା ମିଛ୍ ବି କହେବ, ମୁଇଁ ଯେନ୍ତା ମିଛ୍ ଉପରେ ମିଛ୍, ମିଛ୍ ଉପରେ ମିଛ୍, ମିଛ୍ ଉପରେ ମିଛ୍ କହେସି। ତ ଲାଇଟ୍ ପଲେଇ ଯାଇଥିଲା, ଆରୁ ଆଏଜ୍ ପୁରା ବାଦଲ୍ ପାଗ୍ ହେଇଛେ ବେଲକେ କାଣା କହେମା। ଆରୁ ଲାଇଟ୍ ପଲେଇ ଯାଇଥିଲା, ଇଟା ଲାଇଟ୍ ସାୟଦ୍ ଆସିଥିଲା ନା, ହେଥିର୍ ଲାଗି ଟିକେ ଟିକେ ଉକିଆ ଦିଶୁଛେ, ନାଇଁ ହେଲେ ମତେ ବ୍ୟାକ୍ କ୍ୟାମେରାରୁ ହିଁ ଭିଡ଼ିଓ ସୁଟ୍ କରବାକେ ପଡୁଥିଲା। ଆର୍ ଆଜି ମୋର୍ ମୋବାଇଲର କ୍ୟାମେରା କାଣା ହେଇଯାଇଛେ, ମତେ ଲାଗୁଛେ ମୁଇଁ ଲେରେନ୍ ବାଗି ଶାଢ଼ୀ ପିନ୍ଧିଛେଁ। ଆର୍ ମୁଇଁ ଯଦି ଖାଇ ନାକେ ଯଦି ଭେଦେଇ ହେଇଥିତି ଆର୍ ଖାଇ ସାଇଡ଼ରୁ ଯଦି ଶାଢ଼ୀ ପିନ୍ଧୁଥିଲେ କିଛି ଇ ପ୍ରକାର ଦିଶୁଥିତି। ଆପଣମାନେ କହେବେ ଯେ ଖାଇ ସାଇଡ଼ରେ ନଥ ପିନ୍ଧିଲେ ମୁଇଁ ଭଲ୍ ଦିଶୁଛେ ମୁହଁ କି ଡେବ୍ରି ସାଇଡ଼ରେ ପିନ୍ଧିଥିଲେ ଭଲ୍ ଦିଶସି? ଇନ ଅଂଶିକା ମୋର୍ ଚୁଇଲ୍ ସାଲେ ହିଁ ଠିଆ ହେଇକରି ଖଉଛେ। ଖଉ ହେଲେ ମୋର୍ ଟୁକୁଲିକେ ଜର୍ ଆନୁଛେ ବୋ, ହେଥିର୍ ଲାଗି। ଛୁଆମାନକେ କିନି ଯେତେବେଲେ ଜର୍ ଆନବା ନି ବୋଇଲେ କେନ୍ତା ଗୁଟେ ଲାଗ୍ସି ନେ। ଯେତେବେଲେ ନିଜେ ମା ହେବ ସେତେବେଲେ ହିଁ ସୋର୍ ପାଏବ ଭାଇ, ଆଗରୁ କେନ ସୋର୍ ମିଲସି ଯେ? ଯେତେବେଲେ କିନି ନିଜର୍ ଛୁଆ ହେସି, ତାର୍ ପରେ ଯାଇକରି ଦେଖ, ନିଜର୍ ଛୁଆ କିନି କାଣା ହେସି, ଲୋକର୍ ଛୁଆରେ ନେଇକେ ଟିକେ ଖରାପ୍ ଲାଗ୍ସି, ଲେକିନ୍ ନିଜର୍ଟା ଆମେ କାଣା ସେ ଫିଲିଙ୍ଗସ୍ ଗୁଟେ ଅଲଗା ପ୍ରକାର ଥିସି, ଜାନିଛ। ମୁଇଁ ସେଟା ସାୟଦ୍ ଶବ୍ଦରେ ମୁଇଁ କହି ନାଇଁ ପାରେଁ ଯେ, ଲେକିନ୍ ବାକି ସବକର୍ ଛୁଆ ସମାନ ଏ ବୋଲ ତ, ହେନ୍ତା ନାଇଁ କହେବାର୍। ଲୋକର୍ ଛୁଆକେ ବି ଯଦି କିଛି ତକଲିଫ୍ ହଉଥିବା ବେଲେ ବି ମତେ କିନି, ଆମର୍ ସାକ୍ଷୀକେ ବି ଯଦି କାଣା ହେଇଥିବା ବେଲେ ମୁଇଁ କାନ୍ଦି ପକାସି। ଯାହାର୍ ଛୁଆ ଗୁଟେ ହେଇଥିବା ବେଲେ ବି କିନି ମୁଇଁ ପଦେ କହେସି ଯେ କାଁ କାଜି ଏନ୍ତା କରୁଛ କି ହସ୍ପିଟାଲ୍ ନେତ କିନି, ମେଡିସିନ୍ ଖୁଆତ କିନି। ହେନ୍ତା ସବକର୍ ଛୁଆ ହିଁ ସମାନ ଥିସି, ସବୁ ଲୋକ୍ ହିଁ ସମାନ ହିଁ କଷ୍ଟ ସହି କରି ସେଟାକେ ଛୋଟ୍ରୁ ବଡ଼୍ କରିଥିସନ୍, ହେଁ କିନି? ତ ମତେ କିନି ଖାସ୍ କରି ହେନ୍ତା ଲାଗ୍ସି ବଲ ତ। ଆର୍ ଯେତେବେଲେ ଆୟୁକେ କି ଅଂଶିକା କାଣା ଟିକେ ହେଇଯିବା ନି, ମୋର୍ ମନ୍ ସୁଖ୍ ବି ନାଇଁ ଲାଗେ। ଭିଡ଼ିଓ ଟିକେ କରସି ବୋଲିକି ଟିକେ ହସି ହୁସା ପକାସି, ନାଇଁ ହେଲେ ତ କାହିଁର୍ କଥା ହେବାକି ଲାଗ୍ସି। ତାର୍ ପରେ ଇନ ଫେର୍ ପୁଛି ପୁଛା ଦେଲି, ପୁଛି ଦେଇ ସାରଲା କି କିନି ଇନ କାଲିର ରାତିର ରୁଟି ଆର୍ ଅଣ୍ଡା ଥିଲା। ତ ମୋର୍ ପିଲା ଆସ୍ଲା ଇନ ଆର୍ ସେ କହେଲା ଯେ କିନି ମତେ ଆଲୁ ଭଜା ସାଙ୍ଗେ ଖାଇବାର୍ ଅଛେ ବୋଲିକରି। ତ ମୁଇଁ ସେତେବେଲେ ଖାଇ ଖୁଆ କରି ଖୁରିଗିନା ମାଞ୍ଜି ଯାଇଥିଲି, ତ ତାହାର୍ ଲାଗି ଫେର୍ ଏବେ ଆଲୁ ଭାଜବାକେ ପଡ଼ବା। ଭଗବାନ୍, ମାନେ ଏନ୍ତା ଘାଣ୍ଟସନ୍ ମୋର୍ ଛୁଆମାନେ ଯେ କିନି ମୁଇଁ କାଣା କହେମି। ତ ମୁଇଁ କହେଲି ମୁଇଁ କାଟି ନାଇଁ ପାରେ, ତ ସେ କହେଲା ମୁଇଁ କାଟ୍ମି। ତାହାର୍ ହାତେ ମୁଇଁ ପନଖି କି ଚଖୁ ଦେବାର୍ ଲାଗି ବିଲକୁଲ୍ ନାଇଁ ଚାହେଁ, ହାତେ ଫେର୍ କେତେବେଲେ କାଟି ହେଇଯିବା ବେଲେ କାଣା କରସ, ତ ହେନ୍ତା ହେଇସି। ତ ମୁଇଁ କିନି ନାଇଁ, ବିଲକୁଲ୍ ନାଇଁ, ମୁଇଁ ପଛେ କାଟ୍ମି ଆର୍ ଭାଜି ଦେମି ବେନି। ତାପରେ ମୁଇଁ କାଟବାର୍ ଇନ ଷ୍ଟାର୍ଟ କରିଦେନି। ଆଲୁକେ କାଟିଦେସି ଚୁନ୍ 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 କରି ଆର୍ ପାତଲ୍ ଘଣ୍ଟା ଗୁଟେ ଦେଇକରି ଇଟାକେ ମସ୍ତ ଭାଜି ଦେମି ଆର୍ ତାହାକେ ଦେମି। ତ ସେତ୍କି ଭିତରେ ଇ ଦୁଇଟା କିନି କାଣା କରିଛନ୍, ମୁଇଁ ଦୁଇ ପଟ ରୁଟି ଖାଲି ଖାଇ ପାରନି ଜାନିଛ, ଆର୍ ସବୁ ରୁଟି କିନି କେତେ କେତେବେଲେ ଆନି ଆନି କରି ଖାଇଦେଲେ ଯେ କାଣା କହେମି ଆରୁ ମୁଇଁ, ଭଗବାନ୍ ବାଗି ଲାଗଲା ମତେ ଜାନିଛ। ତ ଫେର୍ ଗୁଟେ ମନ୍କେ ସନ୍ତୁଷ୍ଟି ବି ଲାଗ୍ସି, ଯେତେବେଲେ ଛୁଆମାନେ ଆମର୍ ଖାଏସନ୍ କିନି, ତ ଆମେ ନିଜେ ଖାଇଛୁଁ ବାଗି ଫିଲ୍ ହେସି ବା, ମକେ ତ ହେନ୍ତା ଲାଗ୍ସି ବୋଲେ ତ ବାକି କହି ନାଇଁ ପାରେ। ଆମର୍ ଘରେ ଥିଲା ବେଲେ କିନି ମୋର୍ ବାପାର୍ ଅଇଁଠା ଟିକେ ନାଇଁ ଖାଇଲେ କିନି ମୋର୍ ପେଟ୍ ନାଇଁ ପୁରୁଥାଏ। ମୁଇଁ ଯଦି କିନି ମୋର୍ ଶାଶ୍ ଘରକେ ଆସ୍ଲା ପରେ ଯଦି କେନ୍ ଜିନିଷ୍କେ ଆମର୍ ଲିମ୍ପଡ଼ାର୍ ବହୁତ୍ ମିସ୍ କରିଥିମି, ସେଟା ହଉଛେ ମୋର୍ ବାପାର୍ ଅଇଁଠା। କାରଣ କିନି ମୁଇଁ ଯେବେ ବି ଜାଣା ଭି ହେଇଥାଉ, ମୋର୍ ବାପାର୍ଟା ଟିକେ ବେଟି ନାଇଁ ଖାଇଲେ କିନି ମତେ ପେଟ୍ ଭିତରେ କିନି ଏନ୍ତା ଲାଗ୍ବା ଯେ ମୁଇଁ କାଣା ଗୁଟେ ନାଇଁ ଖାଇବାର୍, କାଣା ଗୁଟେ ନାଇଁ ଖାଇବାର୍, କାଣା ଗୁଟେ ନାଇଁ ଖାଇବାର୍, ପୁରା ହେନ୍ତା ଲାଗେ ମତେ। ଦେବୀ ବାଲା ହେଲେ ଦେବୀ ତକେ। ଆମେ ଗୁଟେ ଲୋକ, ଦୁଇ ଲୋକ ତକେ ଦେମୁ। लाल, लाल नहीं, लाल बाथरूम के लिए, नीला टॉयलेट के लिए। ଆନ୍ ଗଲା। ହେଟା ନି ଗଲନ, ଆନ୍ ମା, ହେଟା ପଇସା ଚିରି ଯିବା ତ। ଆନ୍, ହିସାବ ଭଲ୍ କର, ଭଲ୍ କର, ଭଲ୍ କର। କପି କରୁଛି, ପିଲା କପି କରୁଛି। କଫି ଚିଲଉଛି ବା। କଫି ଚିଲଉଛି। ଗଲା। ତୋର ବାପା ନୁ ଚୁନା ମାରବା ଆଇଜ ନୁ। କେନ୍ତା କଲି? ଚୁନା ମାରବାଟା ଷ୍ଟାର୍ଟ। ହଁ। ଚୁନା ମାର। ତୋର ମା କେ ବି ଚୁନା ମାରବ ରେ। ଚୁନା ମାର, ଚୁନା। ଗୁଟେ ପଇସା ତ ଗଲିଛୁ। ମୁଇଁ ତ ଖୁବ୍ ଗଲିଛେ। ହଁ, ଯା ମା, ଯା, ରଖିଦେବୁ, ଯା। ଖୁବ୍ ଗଲିଛେ, ଖାଲି ଗୁଟେ। ଆମ ବାପା ଆଇଲେ। ପଇସା ଖୁବ୍ ଖର୍ଚ୍ଚ ହଉଥିଲା ମତେ। ତମର ପିଲା କେତେ ଲଗେଇଛେ ଦେଖ ତ। ବନ୍ଦ ତ ଦିଶছে ନା, ଏଇଟା କାଣା ହେଲୁ ରେ? ଚୁନା ମାଛ। ଆଲୁ ଭଜା ଖାଇବା ପରେ ମା ଆମର୍ ପିଲା। ଟୁକିଲ୍ ମାନେ କିନି ବୁଆ ଘର୍ ଥି ଆଟିଟ୍ୟୁଡ୍ ଦେଖାସନ୍ ଆର୍ ପିଲା ମାନେ କିନି ମାର୍ ନେଇକେ ଆଟିଟ୍ୟୁଡ୍ ଦେଖାସନ୍। ଜିଦ୍ କରସନ୍ ବୋଲ ତ ଇଟା ଚାହିଏ, ହେଟା ଚାହିଏ, ଇଟା ଦରକାର, ହେଟା ଦରକାର। କେ ନାଇଁ ହେନ୍ତି? ଆଗେ ତ ମେହେଜିର ସାମନା ତେ କିଛି ଅକାତ୍ ହି ନାଇଁ ଥେ ପିଲାମାନଙ୍କର। ଯାହା ଦଉଛେ ଖାଇ ପକା, ନାହେଲେ ତୁଇ ରାନ୍ଧି କରି ଖା। ମା ଯେ ମୁଇଁ ରାନ୍ଧିଦେମି, ଆମର୍ ପିଲା ଖାଇବା ରେ। ମା। ଏ ମା, ମାଟା ଖୁବ୍ ପୁଲୁଆ, আগলি ପୁଲୁଆ ମାଟା। ର ରେ, ଭୂତି ଯିବି ଆଉ ତୁମାର। ଓସୋ, ଓସୋ, ଓସୋ ଟିକେ ଦେ ମୁଛା। ନାଇଁ ଗୋ। ଆମ୍ ଗୋ ଟିକେ ରେ ତୁମାର। ପଡ଼ି ଯିବ ରେ ନଡ଼ୋ। ନାଇଁ ଗୋ। ଆଲୁ ଭାଜି ଆସି ଯା, ଗୋଛି। ମୋର୍ ପିଲାର୍ କଥା, ଇ ବୟସ ପରେ ଭୂତି ଯିବାର୍ କମାବାର୍ କୁଣି ଭରବା। ଭୂତି ଯାଇକରି ସେ କିନି ଘରେ ଯଦି କାମ୍ କରବା ବେଲେ ସେ ସେଥିର୍ ଭୂତି ନେଇକରି ଖାଇଦେସି। ତାପରେ କିନି ଯଦି ଘରେ ତାକେ ଖର୍ଚ୍ଚା କରବାର୍ ଲାଗି ଦେବ, କାଣା ଗୁଟେ ଠୁଲାବା କି କାଣା ଘିନି ଖାଇବା ବେଲେ ସେ ଘିନି ଖାଇଦେସି ଅଲଗ୍ ସେ, ଆର୍ କୁଣି ଲାଗି ଅଲଗ୍ ସେ ଫେର୍ ମାଙ୍ଗସି ଜାନିଛ, ହେନ୍ତାଟା ଗୁଟେ। ତ ଇନ କିନି ମୁଇଁ ଆଲୁକେ ଦେଇଦେଲି, ଆଲୁ ଥି ଇଟା ମସଲା, ହଲ୍ଦି ପାଉଡର ଏନ୍ତା ଦେଇଦେଲି, ନୁନ୍ ନୁନା ଦେଇକରି ପାତଲ୍ ଘଣ୍ଟା ଗୁଟେ ଦେଇ ଦଉଛେଁ। ଗୁଟେ ହି ପାତଲ୍ ଘଣ୍ଟା ଅଛି ଭାଇ, ପାତଲ୍ ଘଣ୍ଟା ହେଥିର୍ ଲାଗି କିନି ଫାଲେ ଲଗାନି ଆର୍ ଫାଲେକେ ରଖିଛେଁ। ଫେର୍ କାଣା ତୁନ୍ ଯଦି ରାନ୍ଧବାର୍ ପଡ଼ବା ବେଲେ ରାନ୍ଧମି ବୋଲିକି, ଆଜ୍ ଭାତ୍ ରାନ୍ଧମି ବେଲେ ହେନ୍ତା ବି ତ ଜାନିଛନ୍ ଯେ ମୁଇଁ ରାନ୍ଧମି ଦାଏଲ୍ ବି, ତ ଗୁଟେ ହି ପାତଲ୍ ଘଣ୍ଟା ଅଛି ବେଲକେ ଦୁଇଟା ଜିନିଷ୍ରେ ଭାଗେ ଭାଗେ ମୁଇଁ ସେୟାର କରି ପକାଲି। ତ ଇନ ତାପରେ ମୁଇଁ ଦାଏଲ୍ ବସେଇଦେମି, ଭାତ୍ ବସେଇଦେମି। ଇନ ଧୁଇ କରି ଆନିଥିଲି ନା, ଆରୁ ସେତେ ଟାଇମ୍ ଭିତରେ ପାତଲ୍ ଘଣ୍ଟା ବି ସିଝି ଯାଇଥିଲା ନା। ସିଆଡ଼େ କିନି ସେ ଧୁଇଲା ଦାଏଲ୍ରେ ମୁଇଁ ପାଏନ୍ ଆରୁ ହଲ୍ଦି ପାଉଡର, ନୁନ୍, ତାପରେ ପାତଲ୍ ଘଣ୍ଟା କରି ପକେଇଦେମି। ଆରୁ ଇଆଡ଼କେ ମୁଇଁ ଚାଉଲ୍ ଆର୍ ପାଏନ୍ ଏକା ସାଙ୍ଗେ ବସେଇଦେମି ନା। ଯେବେ ମୁଇଁ ଗ୍ୟାସ୍ରେ ରାନ୍ଧସି କିନି ହେନ୍ତା କରସି, ଚାଉଲ୍କେ ଆରୁ ପାଏନ୍କେ କରି ଏକା ସାଙ୍ଗେ ବସେଇଦେସି ତ ଆରାମସେ ହେଇଯାଏସି, ବେଶୀ ଟାଇମ୍ ନାଇଁ ନିଏ ବଲ ତ। ତାପରେ କିନି ଇନ ଦାଏଲ୍ ବି ବସେଇଦେନି, ଆଲୁ ଭଜା ବି ହେଇଗଲା। ଆର୍ ସେ ମୋର୍ ପିଲାକେ ବି ଦେଇଦେସି, ବିଚରା ଜଗିଛେ ହେତେ ବେଲୁ, କାଏଁ କରବ, ମୋର୍ ପିଲା ବି ତ ଗୁଟେ ମତେ ଘାଣ୍ଟି ପକାସି। ସବୁ ପିଲାମାନେ ସାୟଦ୍ ହେନ୍ତା ଥିସନ୍। ମୋର୍ ଦିଅର୍ କିନି କାଁ ବଲବେ, ଇଟା ଖାଏମି ମୁଇଁ, ହେଟା ଖାଏମି ମୁଇଁ, ଇ ଶାଗ୍ ନାଇଁ ଖାଏମି, ହେ ଶାଗ୍ ନାଇଁ ଖାଏ। ଏବେ ଆମର୍ ଶଙ୍ଖ ଆସ୍ଲା କିନି ଯାହା ଦେଇଦିଅ ପୁରା ଖାଇ ପକାବେ, ଜାନିଛ। ଆର୍ ଆବାଜ୍ ନି ନା, ଆଗେ ଯେ ନି କେଁ ହେ ରୋଡ୍ ଡାକିଲେ ଆସ୍ବେ, ଏ ଆୟୁଷର୍ ମା ଶାଗ୍ ଦିଅ, ଏ ଭାତ୍ ଦିଅ, ପୁରା ହେନ୍ତା, ଜାନିଛ। ଆର୍ ଏବେ ଯେ ନି କେତେବେଲେ ଆବାଜ୍ ବାହାରେ ସେ ସୋର୍ ବି ନାଇଁ ପାଏ, ମାହେଜିର୍ ସାମ୍ନାରେ କାହାର୍ ବି ନାଇଁ ଚଲେ ବାଗି ଲାଗ୍ସି ମତେ ଘାଏ ଘାଏ। ଲୋକ୍ କହେସନ୍ ସବୁବେଲେ ତମର୍ ଘର୍ ଅବସ୍ଥା ରହେସି ବୋଲି। କାଁ କରିମି ମୁଇଁ ଦେଖ। ଯଦି କିନି ନିଶ୍ୱାସ ଯଦି ଅଟୋମେଟିକ୍ ନାଇଁ ଯାଉଥିତା, ନାଇଁ ଆସୁତା ନିଶ୍ୱାସ, ସୋର୍ କରି କରି ଯେନ୍ତା ଆମେ ଭାତ୍ ଖଉଛୁଁ ନାଇଁ କେଁ, ହେନ୍ତା ନିଶ୍ୱାସ ବି ନେବାର୍ ପଡୁଥିବା ବେଲେ ମୁଇଁ 3-4 ଦିନ ପାସରି ଯାଥି ନିଶ୍ୱାସ ନେବା। ରାଜା ବେଟା ଦେଖୁଛ। ମା ଗୋ। ଆଉ କେନ୍ତା ଭାତ୍ ଖୁଆ ପାଏନ୍ ପିଉ? ଭାତ୍ ଖାଇକିନା ପାଏନ୍ ପିବ, ଭାତ୍ ଖାଇକିନା ପାଏନ୍ ପିବ। ହଁ, ତ କରସନ୍, ମୁଇଁ ବି ତ ହେନ୍ତା କରସି, ଭାତ୍ ଖାଏସି, ପାଏନ୍ ପିଇସି। ଆଗଲେ ଆମେ ବା ଏନ୍ତି କରି। ଏବେ ବି ତ ହେନ୍ତା କରସନ୍ ନା? ନାଇଁ କରୁଁ। ପଛେ ଭାତ୍ ଖାଇସୁଁ କେତେ ବର୍ଷ ପରେ ଆରୁ। ନାଇଁ ଆବାର୍ ତାଲ୍। ଭାତ୍ ସକାଲୁ ସଞ୍ଜ କେତେବେଲେ ହେଇଯାଉଛେ କବାର୍ କରି କରି ମୁଇଁ ସୋର୍ ବି ନାଇଁ ପାଏବାର୍। ଭାତ୍ ଦାଲ୍ ଟିକେ ବସେଇ ଦେଇଛେଁ, ଭାତ୍ ଦାଲ୍ ଟିକେ ହେଲେ। ଆଜ୍ ବାଦଲ୍ ବାଦଲ୍ ପାଗ୍ ଅଛେ, ତ ସଟର୍ ଡାଉନ୍ ବି ନାଇଁ ହୁଏ। ଆମର୍ ଯେନ୍ ମିଟର୍ ଆଉ ଯେନ୍ କିଟ୍ କଟ୍ ନାଇଁ କେଁ, ସେଟା ଡାଉନ୍ ହେଇଯାଏସି, ହେଟାକେ ଆମେ ସଟର୍ ବୋଲସୁଁ। ତ ତାପରେ ଖାଇମି ଆସୁ। ଚାହା ଟିକେ ପିଇବାକେ ଇଚ୍ଛା ଲାଗୁଛେ, ବାଦଲ୍ ପାଗ୍ କରିଛେ, ବନେ ଦିନୁ ହେଲା ନାଇଁ ପିଇବାର୍। ବନାସି ଟିକେ। ଚାହା ପିଇବୁ ଆୟୁ? ମୋର୍ ଏଖଲା ଲାଗି କେତେ ବନାମି ହେନ୍ତା ହେଲେ। ଭାତ୍ ଆରୁ ଦାଏଲ୍ ହେବାର୍ ଭିତରେ ମୁଇଁ ଭାବଲି ଚାଲ ଘରକେ ଟିକେ ପୁଛି ପକାସିଁ। ଦେଖ, ଖରା ଦିନ ହଉଛେ ବେଲକେ କିନି ଟିକେ ରାତି ନା ସେ ଧୁକା ଧୁକି ଦେଲେ କିନି ଧୁର୍ଲା ମାନେ ପଡୁଛେ। ଆରୁ ଆମର୍ ଯେନ୍ ଶାଢ଼ୀ ଦେଇଛୁଁ କିନି, ସେ ଶାଢ଼ୀ ଦେଲା ପରେ ବି ଘରେ ନା ଧୁର୍ଲା ପଡୁଛେ। ତ ପୁରା ଘର୍ ପୁରା ଅବସ୍ଥା ଲାଗୁଛେ ଜାନିଛ। ତ ହେଥିର୍ ଲାଗି କିନି ମୁଇଁ ଏଟା ପୁଛା ଟିକେ ଟିକେ ମାରି ଦଉଥିସି। ଆର୍ ଘରକେ ଯଦି ପୁଛା ଟିକେ ଟିକେ ମାରୁଥିବ, ଟିକେ ଥଣ୍ଡା ଥଣ୍ଡା ବି ଲାଗୁଥିସି। ଆର୍ ଇ ପୁଛାଟା କିନି ବନାବାରଟା ଟିକେ ଦେଖାବନୁ ଦିଦି ବଲସନ୍, ତ ହେନ୍ତା କିଛି ନାଇଁ, ସେଇଟା ବସ୍ ଖାଲି କିନି ମୁଇଁ କପଡ଼ାକେ ଦେଇଛେଁ ଆର୍ ଗଁଠେଇ କରିକିନି ବାନ୍ଧି ଦେଇଛେଁ, ହେତ୍କି ବସ୍ କରିଛେଁ। ଆର୍ ଇଥି ମୁଇଁ କିଛି ବି ନାଇଁ କରବାର୍, ଯେନ୍ଟା କି ଦେଖାବାର୍ ଲାୟକ୍ ଅଛେ ବଲ ତ ହେନ୍ତା କିଛି ବି ନାଇଁ ନା, ବସ୍ କପଡ଼ା ଦେଇଛେଁ ଆର୍ ବାନ୍ଧି ଦେଇଛେଁ। ହେନ୍ତା ଯଦି ଟିକେ ମାନେ ଦିମାଗ ଲଗାବ ବେଲେ ଅଟୋମେଟିକ୍ ବୁଝିଯିବ, ଜାନିଯିବ ବଲ ତ ଯେ କେନ୍ତା ହେସି ବୋଲିକରି। ତାର୍ ପରେ ଇନ ବସଲି ମୁଇଁ ମଲି ଫୁଲ୍ ଗୁଥବାର୍ ଲାଗି ବଲ ତ। ଆଘ ତ ମୁଇଁ ପୁରା ଏତେ ଏତେ ମଲି ଫୁଲ୍ ପୁରା ଗୁଥି କରି ଖୁଚି ହେମି, ମୁଇଁ 2 ଘଣ୍ଟା ବସିକରି ବସ୍ ଖାଲି ମଲି ଫୁଲ୍ ଗୁଥମି ଜାନିଛ। ତାପରେ ଅଂଶିକା କହେଲା, ମା, ମୁଇଁ ବି କରି ଲାଗମି, ତ ତୁଇ ନାଇଁ ଗୁଥ୍ ଧନ, ତୁଇ ହେନ୍ତା ସୂତାରେ କିନି ଇଟାକେ ମୁଇଁ ଗୁଥତେ ନଉଛେ, ତୁଇ ଘିଚତେ ନାଇଁ ବୋଲିକରି କହେନି, ତ ସେ କିନି ହଁ କଲା, ମାନିଗଲା, ମାତର୍ ମାନି ଯାଏସି କଥାକେ ଜାନିଛ। ତ ଏନ ତାପରେ ଆମର୍ ହେଇଗଲା ତୁ ତୁ ମେ ମେରେ ଷ୍ଟାର୍ଟ। ଆରୁ ଟୁକିଲ୍ କହେସନ୍ ଯେ କିନି ପିଲାମନକର୍ ଫ୍ରେଣ୍ଡ ମା ଥିସି ଆର୍ ଟୁକିଲ୍ ମନକର୍ ବାପା ଥିସି ବୋଲିକରି କିଛି ମାତ୍ରାରେ ଠିକ୍ ବି ଥିବା ବଲ ତ, ଲେକିନ୍ କିନି ମତେ ଲାଗ୍ସି ଯେ କିନି ଆଜିକାଲିର୍ କିନି ଟୁକିଲ୍ ମନକର୍ ସବସେ ପ୍ୟାରା, ସବସେ ବେଷ୍ଟ ଫ୍ରେଣ୍ଡ ତାକର୍ ମା ଆର୍ ପିଲା ମନକର୍ କିନି ତାକର୍ ବାପା। ମତେ ଆଏଜ୍-କାଲ୍‌ର କଥା କହୁଛେଁ, ଆଗର୍ କଥା ନାଇଁ କହେବାର୍ ବଲ ତ, ବଏଲେ ଟିକେ ବଣ୍ଡିଂ ଠିକ୍ ରହେସି ବାଗି ଲାଗ୍ସି ମତେ। ତାପରେ ଇନ ମୁଇଁ ଗୁଥି ସରାନି ଆରୁ ଦୁଇଟା ବନେଇଛେଁ, ମୋର୍ ଲାଗି ଛୋଟ୍‌ଟା ଆରୁ ଅଂଶିକା ଲାଗି ବଡ଼୍, ହେଁ, ମୋର୍ ଲାଗି ବଡ଼୍‌ଟା କା, ମୋର୍ ଲାଗି ବଡ଼୍‌ଟା, ଅଂଶିକା ଲାଗି ଛୋଟ୍‌ଟା। ଯେତେ ବାଲ୍ ଅଛେ ହେତ୍କି ତ ଦେମି ନି କେଁ। ତ ବସ୍ ଟିକେ ବାଗି ଫୁଟୁଛେ, ଆର୍ ଗୁଟେ ଗୁଛା ଥିଲା ଯେ କିନି ଦେବ୍ କୁଟି ଦେଲେ, ନାଇଁ ହେଲେ ସେନ କେତିନି କେତେ ହେତା ଯେ କାଣା କହେମି। ପୁରା ଏତେ ବଡ଼୍ ଗୁଛା ଥିଲା, ଆରୁ ହେ ଗୁଛାରେ ଟିକେ କମ୍ ଫୁଟୁଛେ ବଲ ତ। ତାପରେ ଅଂଶିକା ଇନ, ଇ ଅଂଶିକା ବୋଲସି, ସାକ୍ଷୀ ଇନ ଆସ୍ଲା, ତ ସେ କିନି ଲୁହୁପେ ହଉଥିଲା ମତେ। ତାପରେ ଇଟା ଆମର୍ ବେଙ୍ଗଟି ଆନିକରି ମତେ ଦେଇଦେଲେ। ଫୁଲ୍ ଖୁଚି ଦେଲାକେ ଦେଖୁଛ କେତେ ଉସତ୍ ହେଇକରି ନାଚି ପକଉଛେ ଯେ। ତାକେ ହେତ୍କି ତୁଳେ ଉଚାବାର୍ ନାଇଁ ପଡ଼େ, ସେ ତାକେ ଧରି ଦେଇଥିବ ବଏଲେ ସେ କିନି ଡେଗି ପକଉଥିସି। ତ ତାହାକେ ବି ଦେଖୁଛ ଫୁଲ୍ ଖୁଚି ଦେନୁ, ଅଂଶିକା ବି ଖୁଚି ଦେନୁ, ପୁରା ଖୁସ୍ ଯେ। ଅଂଶିକାକେ ଟିକେ ଦେହ ଭଲ୍ ନାଇଁ ନା ବଲ ତ, ହେଥିର୍ ଲାଗି ପୁରା ମୁହୁଁ କେନ୍ତା ଦିଶି ଯାଉଛେ। ତାପରେ ଇନ କିନି ଆୟୁ ତାହାକେ କନ୍ଦଉଥିଲା। ସବୁ ହେନ୍ତା ଥିସନ୍, ଭାଇ ବହିନୀ ସବକର୍ ଘରେ ହେନ୍ତା ଥିସନ୍। ଆମେ ସେ କମ୍ ଥିଲୁ ବୋଲଛ, ମହାଭାରତ ହଉଥିଲା ଆମ ଘରେ, ଇଟା ତ କିଛି ନାଇଁ ସେ।